ନମସ୍କାର ମୋର ପ୍ରିୟ ଦର୍ଶକ ବନ୍ଧୁ। ଆଜି ଯେହେତୁ ଆମର୍ ଗାଁ ଯେନ୍ଟା କି ଖୁଟଲୁଗୁଡ଼ାରେ ପ୍ରଥମ କରି ରୋହିତ ମିତ୍ ବାପାର ନାଟଟା ମାନେ ହେଲା ଆମର୍ ଗାଁରେ ଏକା, କେବେ କାଲେ ବି ନି ହେଇଥି। ଯେତେ ନାଟ ଲେଖିଛନ୍ ବି କେନ୍ସି ନାଟ ବି ଆମର୍ ଯେନ୍କି ଇନେ ନି ହେଇଥି। ସେଟା ଆମର୍ କୋଦୋବେଡ଼ା ନାଟ। ଏ ଆଜ୍ଞା, କୋଦୋବେଡ଼ା ନାଟର ଯେନ୍କି ଇ ବର୍ଷର ଏକା ଆଧୁନିକ ନାଟଟା ଭଲ ମଣିଷକୁ ବଞ୍ଚିବା ମନା, ଯେନ୍କି ଆମର୍ ସମସ୍ତ ଜାଗାରେ ଚାଞ୍ଚଲ୍ୟ ସୃଷ୍ଟି କରିଛେ। ଆଉ ସେ ନାଟକରେ ଯେନ୍ ଆଜ୍ଞା କି ରାଜା ଭୂମିକା ଅଭିନୟ କରିଛନ୍, ସେ ଆଜ୍ଞାଙ୍କର ସହିତ ଆମେ ଦୁଇ ପଦ କଥା ହେମା ଆଉ ତାଙ୍କର ପରିଚୟଟା ଜାଣମା। ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣଙ୍କୁ ସ୍ୱାଗତ ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ ପ୍ରଥମ କରି। ହଁ ଆଜ୍ଞା, ଦର୍ଶକ ବନ୍ଧୁକୁ ମୋର ପ୍ରଥମ କରି ନମସ୍କାର। ମୋର୍ ନାଁ ହଉଛେ ଶିଶୁପାଲ ନାଗେଶ। ମୋର୍ ପରାପର ଗାଁ ହଉଛେ ଧଅଁରାକୋଟ ଆଜ୍ଞା। ମୋର୍ ଏଇଟା ପୋଷ୍ଟ ହଉଛେ ଉର୍ମାଲ, ଆର୍ ବ୍ଲକ ହଉଛେ ଦେବଗଡ଼, ଆର୍ ଡିଷ୍ଟ୍ରିକ୍ଟ ହଉଛେ ମୋର୍ ଗରିଆବନ୍ଦ, ଛତିଶଗଡ଼ ରାଜ୍ୟରେ ଆଜ୍ଞା ମୋର୍ ଘର୍। ବହୁତ ସୁନ୍ଦର କରି ଆମର ଦର୍ଶକ ବନ୍ଧୁମାନଙ୍କୁ ପରିଚୟ ଦେଲେ ଆଜ୍ଞା। ଆପଣଙ୍କର ଧଅଁରାକୋଟ? ହଁ, ଧଅଁରାକୋଟ ଆଜ୍ଞା। ଆଚ୍ଛା, ଧଅଁରାକୋଟ ବେଲେ ଆଜ୍ଞା ଆମର ଯେନ୍ ଧର୍ମଗଡ଼, ହଁ ଆଜ୍ଞା। ଆଗଲି ଯେନ୍ ନାଁ ଥିଲା, ହଁ, ହଁ। ଆଉ ଆମେ ତ ନାଇଁ ଜାଣୁ ସେ କଥା, ତ ଆମର ଯେନ୍ ଲୋକମାନେ ଜାଣସନ୍ ଯେ ଏଇଟା ଧଅଁରାକୋଟ ଥିଲା ପରେ ଆଜ୍ଞା। ଆଜ୍ଞା। ଏବେ ବର୍ତ୍ତମାନ ଧର୍ମଗଡ଼ ହେଇଗଲା। ସେ ଭଳିଆ ଆପଣଙ୍କର ଗାଁ ବି ଧଅଁରାକୋଟ। ଆଜ୍ଞା। ତ ବହୁତ ସୁନ୍ଦର ଆଜ୍ଞା। ତ ଦେଖୁନ୍ ଆଜ୍ଞା, ଆପଣ ଯେନ୍ ଏଇ କଳାକାର ଦିଗକେ ଆସବାଟା ଆପଣକେ କେତେ ଦିନ ଖଣ୍ଡେ ହେଲା ନା କି କେତେ ବର୍ଷ ଖଣ୍ଡେ ହେଲା ନା, ସେ କଥା କିଛି କହନ୍। ଇଟା ମୋର୍ ତ କଳାକାର ମାଧ୍ୟମରେ ପଶବାଟା ଆଜ୍ଞା, 1995ରୁ ଏକା ମୁଇଁ କଳାକାର ନେ ପଶିଛେଁ। ଆଜ୍ଞା, ଆଜ୍ଞା। ହଁ ଆଜ୍ଞା। 1995ରୁ? 1995ରୁ। ତ ପ୍ରଥମ କରି ଆପଣ କେନ୍ କଳାକାର ଦିଗକେ ଆସଲେ ଆଜ୍ଞା? ଇଟା ପ୍ରଥମ କରି ଆଜ୍ଞା, ମୋର୍ ନିଜର୍ ଗାଁରେ ଧଅଁରାକୋଟରେ ଏକା ପ୍ରଥମ କରି ଇଟା କଲାରେ ମୁଇଁ ପଶଲି। ତ କେନ୍ତି, ମାନେ ରାହାସ କିମ୍ବା ଘୁମୁରା? ନାଇଁ, ଇଟା ନାଟ, ଇଟା ଆମର ସ୍ୱର୍ଗତ ସେ ଆମର ଲେଖିଥିଲେ ଆମର କୃତିବାସ ପଟ୍ଟନାୟକ ଗୁରୁକୁ ମୋର କୋଟି ନମସ୍କାର। ତ ତାଙ୍କର୍ ବହିରେ ମୁଇଁ ଯେନ୍ ଗୋଟେ ଛୋଟିଆ ଅଭିନୟ କରୁଥିଲି। ଆଜ୍ଞା। ସେନେ କରୁଥିଲି ଇଟା ସହଦେବ ଅଭିନୟ। ଆଜ୍ଞା, ଆଜ୍ଞା। ହଁ ଆଜ୍ଞା। ପୌରାଣିକ ନାଟ। ନାଟର ନାଁ ଆଜ୍ଞା? ନାଟର ନାଁ ହଉଛେ ସମ୍ପୂର୍ଣ୍ଣ ମହାଭାରତ ଆଜ୍ଞା। ସମ୍ପୂର୍ଣ୍ଣ ମହାଭାରତ। ହଁ। ସହଦେବ ତ ଗୋଟେ ବଢ଼ିଆ ରୋଲ୍ ଆଜ୍ଞା। ପଞ୍ଜି ପୁସ୍ତକ ଦେଖସନ୍ ପର୍ ଲାଗୁଛେ। ଆଉ ସହଦେବ ଗୋଟେ ଛୋଟିଆ ରୋଲ୍ କେନ୍ତା ହେଲା? ଆପଣ ପଞ୍ଚୁ ପାଣ୍ଡବ ପାଞ୍ଚ ଭାଇ ଭିତରେ ଆପଣ ଚାର ନମ୍ବର ଭାଇରେ ଅଭିନୟ କରିଥିଲେ ଆଜ୍ଞା। ତ ସେନେ ମାନେ ମନେ ଅଛେ କଥା କୁତି କି? ଗୀତ ଟିକେ କହିଦେସି ଆଜ୍ଞା। ଆଜ୍ଞା, ଆଜ୍ଞା। ଏଇଟା ତ ଓଲ୍ଡ ମାଡ଼ମର ଗୀତ ବୋଲନୁ। ଆଜ୍ଞା। ଯାହା ଜାଣିଅଛି ଶୁଣ ଶ୍ରୀଧର, ହେଲା କର୍ଣ୍ଣ ଯୁଧିଷ୍ଠିଙ୍କ ସମର। କର୍ଣ୍ଣ ଉଠାଇ ତୀକ୍ଷଣ ତୀରକୁ, କାଟୁଥିଲେ ଯୁଧିଷ୍ଠିଙ୍କ ଶିରକୁ। ଦେବମାତା କୁନ୍ତୀ ମନେ ଚିନ୍ତିଲେ, କୃତିବାସ ଭାଷେ ତେହ୍ନେ ବର୍ତ୍ତିଲେ। ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ଯେହେତୁ ଆମର ଦର୍ଶକ ବନ୍ଧୁଙ୍କୁ ବହୁତ ମାନେ ମହାଭାରତ ଯେନ୍ ଟାଇମ୍ରେ ଆପଣ କରିଥିଲେ, ସହଦେବ ପାଠ କରିଥିଲେ, ତ ସେନର ଡାଇଲଗ, ଏ ଗୀତ ଟିକେ ଆମର ଦର୍ଶକ ବନ୍ଧୁ ଶୁଣିଦେଲେ। ଆଜ୍ଞା। ସେଟା କେତେ ବର୍ଷ ଖଣ୍ଡେ କଲେ ଆଜ୍ଞା ଆପଣ? ଏଇଟା କନୁ ଆଜ୍ଞା, 5 ବର୍ଷ ଖଣ୍ଡେ କନୁ। 5 ବର୍ଷ। 5 ବର୍ଷ କଲା ପରେ ଆଜ୍ଞା ଆଉ କେନ୍ ଜାଗାରେ ଆପଣ ଅଭିନୟ କରବାର ସୁଯୋଗ? ତାପରେ 5 ବର୍ଷ ପରେ ଆଜ୍ଞା ଏଇଟା ଆମର ଗୁରୁଶ୍ରୀ ବିଦ୍ୟାଧର ପଟେଲକୁ ମୋର ନମସ୍କାର। ସେଟା ଲେଖିଥିଲେ ଜନନୀ ନୁହେଁ ସେ କାଲ ନାଗୁଣୀ। ଏଇଟା ସାବତମାର କୂଟ ଚକ୍ରାନ୍ତ। ଏଟା କେନ୍ ଗାଁରେ ଆଜ୍ଞା? ଏଇଟା କନୁ ସିତଲିଜୋର ନୂଆପଡ଼ାରେ ଆଜ୍ଞା। ସିତଲିଜୋର ନୂଆପଡ଼ାରେ। ହଁ। ସେନେ ଏକା କଲେ ନି? ହଁ, କଲି, ଆମର ଗାଁରୁ ସେନେ ଏକା କଲି ଆଜ୍ଞା। ସେନେ କେତେ ବର୍ଷ ଖଣ୍ଡେ କଲେ? ସେ ନାଟ ବି କନୁ 3 ବର୍ଷ ଖଣ୍ଡେ କଲୁ ଆଜ୍ଞା। ସେନେ ଆପଣ କେନ୍ ଭୂମିକା ଅଭିନୟ କରିଥିଲେ ଆଜ୍ଞା? ସେନେ ମୁଇଁ କରିଥିଲି, ରାଜା ଭୂମିକାରେ ଅଭିନୟ କରିଥିଲି ସେ। ଆପଣଙ୍କର ସେନେ ଏକା ପହେଲା ମଞ୍ଚରେ ଏକା ସେନେ ଏକା ଆପଣକେ ରାଜା କରବା ଲାଗି ସୁଯୋଗ ମିଳିଥିଲା ନାଇଁ କି ଆଜ୍ଞା? ଆଜ୍ଞା, ଆଜ୍ଞା। କେନ୍ ରାଜା ବେଲେ ଆଜ୍ଞା? ଏଇଟା କଳିଙ୍ଗ ରାଜ୍ୟର ବିକ୍ରମ ସେନ ରାଜା କରିଥିଲି ଆଜ୍ଞା। ଆଜ୍ଞା। ସେନ ଯଦି ଗୀତ ଗୁତା କିମ୍ବା ଡାଇଲଗ ଟିକେ ମନେ ଅଛେ ବେଲେ ଦୁଇ ପଦ ପରା ଆମର ଦର୍ଶକ ଝଲକ ଶୁଣେଇ ଦେତେ ଆଜ୍ଞା। ଠିକ୍ ଅଛି ଆଜ୍ଞା। ଆଜ୍ଞା। ଏଇଟା ଏଣ୍ଟ୍ରି ଡାଇଲଗ ହେଲା ଆଜ୍ଞା। ମହାମନ୍ତ୍ରୀ ସୁଜ୍ଞାନ, ଆବାହମାନ କାଳରୁ ଅସପତ୍ନ ସୁଶ୍ରୀ ବିସ୍ତୀର୍ଣ୍ଣ ଐଶ୍ୱର୍ଯ୍ୟ ଭରା ଏହି ମୋର କଳିଙ୍ଗ ନଗର। କଳିଙ୍ଗ ନୃପ ମଣ୍ଡନ ସୁଜ୍ଞାନୀ ବିକ୍ରମ ରାଣ, ସରାଗରେ ରାଜ୍ୟରେ କରନ୍ତି ଅଟନ। ସୁଧୀର ସୁସଞ୍ଜ ଶାନ୍ତ ସୁପଣ୍ଡିତ ନରନାଥ, ସର୍ବଗୁଣରେ ପ୍ରବୀଣ କଳିଙ୍ଗ ରାଣ, ମହାମାନୀ ବିକ୍ରମ ସେନ। ଆଧିପତ୍ୟ ପଣେ କେହି ନୁହେଁ ସମାନ। ଏ ଗୀତ ଥିଲା ଆଜ୍ଞା। ଆଜ୍ଞା, ଆଜ୍ଞା, ବହୁତ ସୁନ୍ଦର ଲାଗଲା ଆଜ୍ଞା। ଯେହେତୁ ଏଇଟା ମାନେ ବିଦ୍ୟା ଗୁରୁଙ୍କର ଲେଖା ନାଇଁ କି ଆଜ୍ଞା? ବିଦ୍ୟା ଗୁରୁଙ୍କର। ସେଟା କେତେ ବର୍ଷ ଖଣ୍ଡେ ନାଟ କଲେ ଆଜ୍ଞା? ଏଇଟା କଲୁ ଆଜ୍ଞା, 3 ବର୍ଷ ଖଣ୍ଡେ କଲୁ। ଆଜ୍ଞା, ଆଜ୍ଞା। ଆଉ ସେଟା କଲା ପରେ? ସେଟା କଲା ପରେ ଆଜ୍ଞା, ମୁଇଁ ତାପରେ ସିନାପାଲିରେ ମୋକେ ସୁଯୋଗ ମିଲଲା ଆଜ୍ଞା। ଆଜ୍ଞା, ଆଜ୍ଞା। ହଁ, ସେନ ବି 3 ବର୍ଷ ଖଣ୍ଡେ କଲି। ସେଟାକେ ଲେଖିଥିଲେ ତାଙ୍କର ଗାଁର ସେ ଗୁରୁ ବୋଲେ ଥିଲେ ଗୁଟେ ଦୟାନନ୍ଦ ନାୟକ, ତାଙ୍କୁ ବି ମୋର କୋଟି ନମସ୍କାର। ସେ ଗୁରୁ ଲେଖିଥିଲେ। ସେ ପୁରାଣ ନାଁ ଆଜ୍ଞା? ସେ ପୁରାଣ ନାଁ ଥିଲା ଏଇଟା ଆଜ୍ଞା, କାଲି ଥିଲି ରାଜା ଆଜି ଭିଖାରୀ, ଆଜ୍ଞା। ଶ୍ରାବଣ ଝୁରୁଛି ବରଷା ପାଇଁ। ଆପଣ ସେନେ କେନ୍ ଭୂମିକା ଅଭିନୟ କରିଥିଲେ? ସେନ ବି ରାଜା ନେ ମୁଇଁ ଏଇଟା ଅଭିଷିକ୍ତ ଥିଲି ଆଜ୍ଞା, ରାଜା ଭୂମିକାରେ। ଆଜ୍ଞା, ଆଜ୍ଞା। ହେଇ। ତ ସେଟା ସରଲା ପରେ ଆଜ୍ଞା? ସେଟା ସରଲା ପରେ ଆଜ୍ଞା, ଚିଙ୍ଗରାଭଟାରେ ପଶଲି ଆଜ୍ଞା। ଆଚ୍ଛା। ହଇ। ଚିଙ୍ଗରାଭଟା ନାଟର ନାଁ? ଚିଙ୍ଗରାଭଟା ନାଟର ନାଁ ହେଲା ମଣିଷ ଦେଖିଲେ ଡର ଲାଗୁଛି। ଏଟାକୁ ଲେଖିଥିଲେ ଆମର ଗୁରୁଶ୍ରୀ ରୋହିତ କୁମାର ନାଗେଶ, ତାକୁ ବି ମୋର କୋଟି କୋଟି ନମସ୍କାର। ସେନେ ମୁଇଁ ସେ ଗୁରୁଙ୍କର ଆଶୀର୍ବାଦରେ ସେନେ କଲି 2 ବର୍ଷ ଖଣ୍ଡେ, ଏଟା ବି ରାଜା ଭୂମିକାରେ ମୁଇଁ ସୁଯୋଗ ମିଲଲା ଆଜ୍ଞା। ଆଜ୍ଞା, ଆଜ୍ଞା। ହଇ, ସେନେ ରାଜା ଥିଲା ସେନର ଆମର, ସେନେ ବି ବିକ୍ରମ ସେନ ଥିଲା ନା ଆଜ୍ଞା? ଆଜ୍ଞା। କଳିଙ୍ଗ ରାଜ୍ୟ ଥିଲା। ସେନ ଟିକେ ଯଦି ଗୀତ କିମ୍ବା କଥା ଟିକେ ଅଛେ ବୋଇଲେ ଆମର ଦର୍ଶକ ବନ୍ଧୁ ଟିକେ ଶୁଣେଇଦେଲେ ଭଲ ହେତା ଆଜ୍ଞା। ବାବୁରେ, ଯାହା ତ ହେବାର ହେଇଯାଇଛି, ଯେତେ ଚେଷ୍ଟା କଲେ ମଧ୍ୟ ତମେ ଆଉ ତମ ଭଉଣୀକୁ ପାଇପାରିବନି। ମୁଁ ତମର କ୍ଷତିପୂର୍ଣ୍ଣ ବାବଦରେ ଦେବାକୁ ଚାହୁଁଛି 2 ଲକ୍ଷ ଟଙ୍କା। ଏଇ ନିଅ 2 ଲକ୍ଷ ଟଙ୍କା। ଏଇ 2 ଲକ୍ଷ ଟଙ୍କାରେ ତମର ଭବିଷ୍ୟତ ଗଢ଼ି ପାରିବ। ଆଜ୍ଞା, ଏଟା ମାନେ ମଣିଷ ଦେଖିଲେ ଡର ଲାଗୁଛି। ଆଜ୍ଞା, ଆଜ୍ଞା। ଯେନ୍ ସେ ଆମର ଜଣେ ଗୋଟେ ବେସାହାରା ଥିସି, ସେନେ ସେ ରାଜା ପାଖକେ ନ୍ୟାୟ ମାଗବା ଲାଗେସି, ସେ ଲାଗି ତାକେ ସମ୍ବୋଧନ କରିକି ନ୍ୟାୟ ନିଧି କରି ତାକେ 2 ଲକ୍ଷ ଟଙ୍କା ଦେଇକରି ତାର ମନ ଟିକେ ବୁଝି ଦେସି ଆଜ୍ଞା। ଆଜ୍ଞା, ଆଜ୍ଞା। ହଇ। ଆଉ ଗୋଟେ କଥା ଆଜ୍ଞା, ଆଜ୍ଞା। ଆପଣ ଯେନ୍ ଏନେ ତ ସେ ଗୁରୁ ବାପା ବି କରୁଥିଲେ, ହଇ, ହଇ। ତ ସେ ବାପାର ସଙ୍ଗେ ଆପଣ ଯେନ୍ ଅଭିନୟ କରୁଥିଲେ, ତ ଆପଣ କେତେ ଖୁସି ଥିଲେ? ମତେ ତ ଗୁରୁ ସହିତ ଯେତେବେଲେ ମୁଇଁ ସାଙ୍ଗରେ ଅଭିନୟ କନୁ ଯେ ବହୁତ ଖୁସି ଲାଗେ। ଯଦି ଚ ଆମର କିଛି ବି ଭୁଲ ଥାଏ ବୋଇଲେ ସେ ନିଜେ ଗୋଟେ ଲୋକ ଏକା ମେଣ୍ଟେନାନ୍ସ କରି ସୁଧାରି ଦିଅନ୍। ଆଜ୍ଞା। ସେ ଲାଗି ମୁଇଁ ବି ଗୁରୁକେ ବହୁତ ଆତକ ମନେ ପଡୁଛି। ଆର୍ ଏନ୍ତା ସୁଯୋଗ କେବେ ବି ଗୁରୁ ଶଙ୍କର ଲାଗି ନି ମିଲବାର। ନାଇଁ ମିଲବାର। ହଇ। ବହୁତ ସୁନ୍ଦର କଥା ଆଜ୍ଞା। ତ ସେନେ ଆମର କେତେ ମଞ୍ଚ ଖଣ୍ଡ ନାଚଲେ ଆଜ୍ଞା, ଏଇ ଚିଙ୍ଗରା ଭଟା ନାଟଟା ଯେନ୍ ଆପଣ ନାଟରେ ଅଭିନୟ କରୁଥିଲେ? ଚିଙ୍ଗରା ଭଟା ତ କଲୁ ଆଜ୍ଞା, ଯେନ୍ତା କି ଆମେ ପ୍ରଥମ ବର୍ଷ ଓପନିଂ ହେଲା ପରେ 145ଟା କଲୁ ଆଜ୍ଞା। ଆଜ୍ଞା, ଆଜ୍ଞା। 145ଟା କଲା ପରେ 30ଟା ଆମର ପେଣ୍ଡିଂ ନେ ରଖିକରି ବୋଇଲେ ଆଡଭାନ୍ସ ଥିଲା ନା। ଆଜ୍ଞା। ତ ଆମର ସେ ହିରୋଇନ ଜନକ ନାଗେଶ କେ ଆଜ୍ଞା, ଆଜ୍ଞା। ଇଟା ବସନ୍ତ ହେଇଗଲା ଆଜ୍ଞା। ଆଜ୍ଞା। ମାତାର। ଆଜ୍ଞା। ତ ସେ ଲାଗି 30 ଖଣ୍ଡେ ଏଟା ନାଟ ଯେନ୍ଟା ଆଡଭାନ୍ସ ଥିଲା ସେଟାକେ ଫେରସ୍ତ କଲୁ ଆଜ୍ଞା। ଆଜ୍ଞା, ଆଜ୍ଞା। ହଏ, ସେନୁ ନି କରିନେ। ସେନୁ ଟିକେ ଇ ହେଲା। ହଏ। ତାପରେ ସେନେ ରହିଗଲା, ଆର୍ ଫିର୍ ଆର୍ ତାପରେ ଆରେ ସେ ଗତ ବର୍ଷ ଛାଡ଼ିକରି ସେ ପୁନର୍ବାର ସେ ଆରେ ସୁଯୋଗ ମିଲଲା କି ଆର୍ ସେ ନାଟକେ ଫିର୍ ଚାଲୁ କଲୁ ଆଜ୍ଞା। ଆଜ୍ଞା, ଆଜ୍ଞା, ଆଜ୍ଞା। ମଣିଷ ଦେଖିଲେ ଡର ଲାଗୁଛି। ଦେଖିଲେ ଡର ଲାଗୁଛି। ଆଜ୍ଞା, ଆପଣ ଏ ଚିଙ୍ଗରା ଭଟା ତ ସରଲା ପରେ ଆପଣ ଡାଇରେକ୍ଟ ଆଉ କେନେ ଅଭିନୟ କରବାର୍ ଲାଗି ଦିନେ ଛୁନେ ଯାଇଛନ୍ କି କେନ୍ତା? ଚିଙ୍ଗରା ଭଟା ଛାଡ଼ଲା ପରେ ମତେ ସୁଯୋଗ ମିଲଲା ଆଜ୍ଞା, କଏଁଟପଦରେ ବି କଲି 20ଟା ଖଣ୍ଡେ, ହଇ। 20ଟା ଖଣ୍ଡେ କଲେ। ହଁ, ତାପରେ ନାଟ ଫିର୍ ସେମାନେ ବି ଭାଙ୍ଗିଦେଲେ। ଆଜ୍ଞା। ତାପରେ ଆମର ସେନେ ଛାଡ଼ଲା ପରେ ଆଜ୍ଞା ମତେ ସୁଯୋଗ ମିଲଲା କୁଦବେଡ଼ା ଲାଗି। ଆଜ୍ଞା। ତ ସେନେ ବି କହୁଥିଲେ, ତାପରେ ସାଙ୍ଗେ ସାଙ୍ଗେ କଏଁଟପଦର ବି ନୂଆ କରି କଲେ, ଆର୍ କୁଦବେଡ଼ାରେ ବି ନୂଆ ନାଟ ମାନେ କଲେ। ଓପନିଂ ହେଲା। ହଇ ଆଜ୍ଞା। ତାନେ କୁଦବେଡ଼ାରେ ମତେ ଏକା ସୁଯୋଗ ମିଲଲା ଆଜ୍ଞା। ଏବେ କୁଦବେଡ଼ାରେ ଆପଣ ଯେନ୍ ନାଟଟା କରୁଛନ୍ ଆଜ୍ଞା, ହଁ ଆଜ୍ଞା। ତ ଆମର ଏଇ କଳାକାର ବନ୍ଧୁମାନ ସଙ୍ଗେ ଯେନ୍ କଳାକାର ମାନେ ଅଛନ୍, ଇନେ ତ ମାନେ ବହୁତ ଜାଗାର କଳାକାର ମାନେ ଅଛନ୍, ଛତିଶଗଡ଼ର ତ ଆପଣ, ଯେହେତୁ ନୂଆପଡ଼ା ଡିଷ୍ଟ୍ରିକ୍ଟର ଅଛନ୍, କଳାହାଣ୍ଡି ଡିଷ୍ଟ୍ରିକ୍ଟର ଅଛନ୍, ତ ଏତେ ଲୋକଙ୍କର ସହିତ ଯେନ୍ ଖାପ ଖୁଆଇ କରି ଚଲୁଛନ୍ ଯେ କେତେ ଖୁସି ଲାଗୁଛେ? ଆଜ୍ଞା, ସେଟା ତ ବହୁତ, ଏଇଟା ଆମର ଗୋଟେ ଭାଗ୍ୟର କଥା ଆଜ୍ଞା। ଆଜ୍ଞା। ଆଉ ମନେ ବି ଏନ୍ତା ନି ସୋଚିଥି ଯେ ଯେନ୍ତା କି ନୂଆପଡ଼ା ଡିଷ୍ଟ୍ରିକ୍ଟର, ଆଜ୍ଞା, କିମ୍ବା କଳାହାଣ୍ଡି ଡିଷ୍ଟ୍ରିକ୍ଟର, ଆଜ୍ଞା, ଛତିଶଗଡ଼ର, ଆଜ୍ଞା, ଏନ୍ତା ଆମକୁ ସୁଯୋଗ ମିଲବା ବୋଲି କେବେ ମନେ ନି ଭାବୁଥି। ଆଜ୍ଞା। ତଥାପି ଆଜ୍ଞା, କୁଦବାଡ଼ାକେ ହେଲା ତିନିଟା ଚାରି ଗଡ଼ର ସମସ୍ତେ ମିଶିକରି ଯେତେ କଲାକେ ଅଭିନୟ କରୁଛୁଁ, ଆଜ୍ଞା। ଏବେ କଲାକେ ବଞ୍ଚାବା ଲାଗି ଚାହୁଁଛୁଁ, ଯେ ସେଥିରେ ବହୁତ ବହୁତ ଖୁସି ଲାଗୁଛେ ଆଜ୍ଞା। ଖୁସି ଲାଗୁଛେ ଆଜ୍ଞା। ହଁ ଆଜ୍ଞା। ତ ଆପଣ ଜଣେ ଛତିଶଗଡ଼ ରହିକରି ଯେନ୍ ଆମର୍ ଓଡ଼ିଶାରେ ଯେନ୍ ନାଟ କରୁଛନ୍, ସେଟା ଆପଣ କେତେ ଖୁସି ଲାଗୁଛେ? ଆଜ୍ଞା, ବହୁତ ଖୁସି ଲାଗୁଛେ ଆଜ୍ଞା। ଆର୍ ଦେଖ, ଏଟା ଆଗେ କେଁ ବୋଲନ୍ ଆଜ୍ଞା? ଆଜ୍ଞା। କଳାହାଣ୍ଡିରେ ଏକା କଲା ପ୍ରସିଦ୍ଧ। ଆଜ୍ଞା, ଆଜ୍ଞା। ଆର୍ କଳାହାଣ୍ଡିରେ ଏନ୍ତା ଦେଖ, କଳାହାଣ୍ଡି ଯେତେବେଲେ କଲା ମାଧ୍ୟମରେ ସମସ୍ତେ ଜାଣିପାରିଲେ କି କଲା ଇଟା ଚାଲିଛେ, ଆର୍ ଇ କଳାହାଣ୍ଡିରେ ଏକା କଲା ଅଛେ। ଆଜ୍ଞା। ଆଜ୍ଞା, ତାଙ୍କର ସବୁ ଦେଖା ଚାହା କରି କରି ଇଟା ଆଜ୍ଞା ସମସ୍ତେ ଫଲୋ କରି କରି। ଆଜ୍ଞା। ଆମେ ବି ତ ଆଜ୍ଞା ଗୋଟେ ଛତିଶଗଡ଼ିଆ ପିଲା। Sir, sir. ଆପଣଙ୍କର କଳାହାଣ୍ଡି ଭାଷାକେ ଟିକେ ନେଇକରି, ଆଜ୍ଞା। ଇଟା କଲାନେ ପଶିକରି, ଇଟା ଭାଷାକେ ଟିକେ କଲାନେ ହଜି ଯିବାର ପଡ଼ିଛେ। ପଡ଼ିଛେ ଆଜ୍ଞା। ଆଜ୍ଞା, ଆଜ୍ଞା। ହଏ ଆଜ୍ଞା। ତ ଏଇଟା ବି କଥାରେ ଅଛେ ଆଜ୍ଞା, ଦେଖା ଗୁରୁ, ଶିଖା ଗୁରୁ। ହଏ। ଏନ୍ତା ଭଳିଆ କଥା ହେ। ତ ତେନକେ ଆପଣ ନିକେ କଣ୍ଠପଦର କଲା ପରେ, ହଏ। କୋଦବେଡ଼ାକେ କୋଦବେଡ଼ା। ଆଜ୍ଞା। ଆର୍ କୋଦବେଡ଼ାନେ ଏନ୍ତା ସୁଯୋଗ ମିଲଲା ଯେ ଆଜ୍ଞା। ଆଜ୍ଞା। ମୁଇଁ ତ ମନେ ନି ଭାବିଥି ଆର୍ ପୁନର୍ବାର ମତେ ସୁଯୋଗ ମିଲବା ଆମର ଗୁରୁଶ୍ରୀ ରୋହିତ ନାଗେଶଙ୍କର, ଆଜ୍ଞା। ଏଇଟା ବହିରେ ବୋଲିକରି। ଆଜ୍ଞା। ତଥାପି ମତେ ସୁଯୋଗ ମିଲଲା କି ଆଜ୍ଞା, ମୁଇଁ ପଚରାଲି ଅନେକ ଅନେକ ମୋ ସାଙ୍ଗସାଥି ଆର୍ ବୟୋଜ୍ୟେଷ୍ଠ ମାନକେ ଯେ ମତେ ବହୁତ କରି ପ୍ରେରଣା ଦେଲେ, ଆଜ୍ଞା। ଆମର କାମଖେଡ଼ାର ଶବର ଆଜ୍ଞା। ଆଜ୍ଞା, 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 ଆଜ୍ଞା। ତ ଆଜ୍ଞାକେ ମୁଇଁ ପଚରାଲି, ଆଜ୍ଞା ନମସ୍କାର। ତ ମତେ ଏନ୍ତା ଗୋଟେ ସୁଯୋଗ ମିଲିଛେ, ଇଟା ଆମର ଗୁରୁଶ୍ରୀ ରୋହିତ ନାଗେଶ ଏବେ କରି ଯେନ୍ତା ଗୋଟେ ବହି ଲିଖିଛନ୍ ଯେ, ଆଜ୍ଞା। ଶୁନବାକେ ମିଲୁଛେ ଯେ, ଯେନ୍ତା ଟାଇଟଲ ଗୋଟେ ବହୁତ ସୁନ୍ଦର ରୂପନେ ତାକେ ସଜେଇ କରି ଲିଖିଛନ୍ ଯେ, ଭଲ ମଣିଷକୁ ବଞ୍ଚିବା ମନା। ମନା। ତ ସିଆଡ଼େ ଗଲେ, କୁଦବେଡ଼ା ଗଲେ ମତେ କାଣା ଭଲ୍ ହେବା କି ଆର୍ ଅନ୍ୟ ଅନୁଷ୍ଠାନକେ ଗଲେ ଭଲ୍ ହେବା ବୋଲି? ଆଜ୍ଞା। ବାବୁରେ ଦେଖ, ସମସ୍ତେ ଜାଣୁଛନ୍ ଯେ ଆଜି ଗୋଟେ ରୋହିତ ନିକି, ଆଜ୍ଞା। ଚାରିଗଡ଼ରେ ବିଖ୍ୟାତ ଆଉ ତାଙ୍କର ନାଁ ପ୍ରଚଳିତ ଅଛି। ଆଜ୍ଞା। ତ ତମେ ଚିଙ୍ଗରାଭଟାରେ ବି କଲ ଯେ ଗୋଟେ ରୋହିତଙ୍କର ନାମ ଟିକେ ଆଗକେ ଗଲା। ଗଲା, ଆଜ୍ଞା। ଆର୍ ସମସ୍ତେ ତମକେ ଜାଣି ପାରଲେ କି, ଆଜ୍ଞା। ଚିଙ୍ଗରାଭଟାରେ ସେ ଶିଶୁପାଲ ନାଗେଶ କଲା କରୁଛେ ବୋଲିକରି। ଆଜ୍ଞା। ତଥାପି ତମକେ କେହି ନି ଜାଣିଥି ବୋଇଲେ ବହୁତ ଖୁସିର କଥା ଆଜ୍ଞା, ଯେନ୍ କଥାକେ କହିକରି ମୋର୍ ଇଟା ସମ୍ବୋଧନ ଦେଲ, ସେ ଲାଗି ମୁଇଁ ଆପଣଙ୍କୁ କୋଟି କୋଟି ନମସ୍କାର କରୁଛି ବୋଲି ମୁଇଁ ଆମର ଶବର ଆଜ୍ଞାକେ କହିଲି ଆଜ୍ଞା। ଆଜ୍ଞା। ତାପରେ ଶବର ଆଜ୍ଞା ବୋଇଲେ ଯେ ନାଇଁ, ଯେନ୍ଟା ରୋହିତ ନାଗେଶ ଲିଖିଛନ୍, ଭଲ ମଣିଷକୁ ବଞ୍ଚିବା ମନା, ଆଜ୍ଞା। ତମେ କୁଦବେଡ଼ାରେ ଏଖା ଯ। ଆଜ୍ଞା। କେଁ ଯେ ସେନେ ଆକ୍ଟର ମାନେ ସମସ୍ତେ ଭଲ୍ ଭଲ୍ଟା ଅଛନ୍। ଆର୍ ଇ ସେନେ ଗଲେ ବୋଇଲେ ଏଖା ତମେ ଭଲ୍ ହେବା ବୋଲିକରି ମତେ ସେ ଶବର ଆଜ୍ଞା ପ୍ରେରଣା ଦେଲେ। କହିଲେ। ହଏ ଆଜ୍ଞା। ତାଙ୍କର ଆଦେଶରେ ମୁଇଁ ଆଜି, ଆଜ୍ଞା। କୁଦବେଡ଼ା ନାଟ ଅନୁଷ୍ଠାନରେ ପଶଲି ଆଜ୍ଞା। ହଁ, କେନ୍ ଶବର ବେଲେ ଆଜ୍ଞା? ଇଟା ଆଜ୍ଞା କାମଖେଡ଼ାର ତୀର୍ଥଚରଣ ଶବର କହେଲେ। ଆଜ୍ଞା, ଆଜ୍ଞା। ଆର୍ ତାଙ୍କର ପ୍ରେରଣାକେ ମୁଇଁ ତ ଟିକେ ନାଁ ଶୁନଲା ପରେ ଲାଗୁଛେ। ସର୍ଭିସ କରସନ୍। ହଁ, ସେମାନେ ଦୁଇ ଭାଇ ସାନ ବଡ଼ ଆଜ୍ଞା, ସେମାନେ ଦୁଇ ଭାଇ ଏକା ସର୍ଭିସ ଆଜ୍ଞା। ଅଛନ୍। ହଁ, ହଁ, ମୁଇଁ ବି ଦେଖିଛେ ଆଜ୍ଞା, ମୋର୍ ପାଖେ ବି ନମ୍ବର ଅଛେ। ଆଉ ଦୁଇ ଭାଇ ସେମ୍ ଦିଶନ୍, କିଏ ସାନ କିଏ ବଡ଼ ନି ଚିହ୍ନି ହେ। ସେ ଆଜ୍ଞାକେ ଆପଣ ତାହେଲେ ବୁଝଲେ ନି କି ଆଜ୍ଞା? ବୁଝଲି ଆଜ୍ଞା ଯେ ସେ ଆଜ୍ଞା ମତେ ପ୍ରେରଣା ଦେଲେ ଯେ ତମେ କୋଦବେଡ଼ା ଯ, କୋଦବେଡ଼ାରେ ଏଟା ରୋହିତର ନାଁ ଅଛି, ଆର୍ ରୋହିତର ଖାତା ଯଦି ତମେ କରବ ବୋଇଲେ ଭଲ୍ ଲାଗ୍ବା। ଆଜ୍ଞା, ଆଜ୍ଞା। ଆର୍ ଭଲ୍ ଭଲ୍ ଆକ୍ଟର ଅଛନ୍ ବୋଲିକି ତାଙ୍କର ପ୍ରେରଣା ଦେଲେ, ତାଙ୍କର ପ୍ରେରଣାରେ ମୁଇଁ କୋଦବେଡ଼ାରେ ଏବେ ରାଜା ଅଭିନୟ କରୁଛି ଆଜ୍ଞା। ସେ ଆଜ୍ଞା ତ ବହୁତ ଭଲ୍ ଆଜ୍ଞା, ମୋର୍ ସନେ ବି ମାନେ କଥା ହେସନ୍। ହଏ, ହଏ। ତ ସେ ଆଜ୍ଞାକେ ମୁଇଁ ସମୟ ନି ଦେବା ସକାଶେ ଏକା ସେ ଆଜ୍ଞା ସନେ ମୁଇଁ କଥା ନି ହେଇପାରେ, ଶବର ଆଜ୍ଞା ସହିତ। ତ ଇନର୍, ତ ଆଜ୍ଞା ଗୀତ ଟିକେ ଆମର ଦର୍ଶକ ବନ୍ଧୁମାନକେ ଟିକେ ଶୁଣେଇ ଦେଲା, ଆମର ଯେନ୍ କୋଦବେଡ଼ାଟା ଏଣ୍ଟ୍ରି ଗୀତ। ଠିକ୍ ଅଛି ଆଜ୍ଞା। ମହାମନ୍ତ୍ରୀ ବୀରସେନ, ବିସ୍ତୀର୍ଣ୍ଣ ଐଶ୍ୱର୍ଯ୍ୟ ଭରା ଏହି ମୋର ପ୍ରତାପ ନଗର। ରାମ ରାଜ୍ୟ ପ୍ରତିଷ୍ଠା କରି ଏହି ମୋର ରାଜବଂଶ କୀର୍ତ୍ତିସ୍ତମ୍ଭ କରିଛି ସ୍ଥାପନ। ସାତ ପୁରୁଷର ଗୌରବ ଐତିହ୍ୟ ପଥ ପ୍ରଦର୍ଶକ ଭାବି ପୁତ୍ର ସମ ପାଲୁଅଛି ପ୍ରଜା। କିନ୍ତୁ ଶଙ୍କା ହୁଏ ମନେ ଅବିରତ, ନ ଶୁଣିଣ ମୋ ରାଜ୍ୟର କୁଶଳ ବାରତା। କୁହ ମହାମନ୍ତ୍ରୀ, କୁହ, ପ୍ରତାପଗଡ଼ର ରାଜ୍ୟ ପ୍ରଜାବାସୀ ସମସ୍ତେ କୁଶଳରେ କାଲ ଯାପନ କରୁଛନ୍ତି ନା କ'ଣ? ପ୍ରତାପଗଡ଼ର ନରନାଥ ସୁବିଖ୍ୟାତ, ପ୍ରତାପ କେଶରୀ ନାମେ ଖ୍ୟାତ, ଆନନ୍ଦିତ ଯଶ ଗୌରବ କୀରତି ବିଜୟ ଧ୍ୱଜା ଉଡ଼ୁଛି, ଯଶ ଗୌରବ କୀରତି ବିଜୟ ଧ୍ୱଜା ଉଡ଼ୁଛି, ପ୍ରଜା ପାଳନେ ଯାହାର ସଦାଚିତ। ପ୍ରତାପଗଡ଼ର ନରନାଥ ସୁବିଖ୍ୟାତ। ଜ୍ଞାନୀ ମାନି ଗୁଣୀ ପଣେ ସ୍ୱୟଂ ବୃହସ୍ପତି, ଶାସ୍ତ୍ରଜ୍ଞ ପଣ୍ଡିତ ସିଏ ଜାଣେ ରାଜନୀତି। ଉତ୍ତମ ବିଚାର କରି ପ୍ରଜା ପାଲୁଅଛି, କୁଳର ମର୍ଯ୍ୟାଦା ରଖି ଆନନ୍ଦ ଲଭୁଛି। ଚନ୍ଦ୍ରାବତୀ ମହାରାଣୀ ସେ ତମର ଅର୍ଦ୍ଧାଙ୍ଗିନୀ, ଚନ୍ଦ୍ରାବତୀ ମହାରାଣୀ ସେ ତମର ଅର୍ଦ୍ଧାଙ୍ଗିନୀ, ଅଜ୍ଞାନ ରୋହିତ ଭାସେ ଯୋଡ଼ି ହସ୍ତ, ପ୍ରତାପଗଡ଼ର ନରନାଥ। ପ୍ରତାପଗଡ଼ର ନରନାଥ ସୁବିଖ୍ୟାତ। ଥିଲା ଆଜ୍ଞା, ଏଣ୍ଟ୍ରି ଗୀତ। ତ ବହୁତ ସୁନ୍ଦର ଲାଗଲା ଆଜ୍ଞା। ଯେ ହେଲେ ବି ଆମ ଯେନ୍ କି ରୋହିତ ବାପା ଯେନ୍ ଗୀତ ଲେଖିଲେ ବି ଆଜ୍ଞା, ହଏ ଆଜ୍ଞା। ସେ ଗୀତ ମାନେ ଶୁଣବାର୍ ଲାଗି ବହୁତ ମଧୁର ଲାଗ୍ସି। ଯେହେତୁ ଇଟା ଗୋଟେ ବି ବଢ଼ିଆ ସୁର୍ ଏକା, ଅଭଡ଼ା ମୁଠି ମିଲୁଛୁ। ଇଟା ଆମକେ ମାନେ ଇଟା ଏତେ ସୁନ୍ଦର କରି ଲେଖିଛନ୍ ଆଉ ଆପଣ ଯେନ୍ ଗାଉଛନ୍ ଆଜ୍ଞା, ତ ଆମକୁ ବହୁତ ଖୁସି ଲାଗୁଛେ ଆଜ୍ଞା। ଆପଣ ଗୋଟେ କଥା ମୁଇଁ କହେବି ଆଜ୍ଞା, ଆପଣ ଯେନ୍ ମହାରାଜା ଗେଟଅପ୍ରେ ଯେନ୍ ଯାଏସନ୍, ଟିକେ ଦାମୀ କପଡ଼ା ପିନ୍ଧିକରି ମଞ୍ଚକେ, ତ ଆପଣକେ କେତେ ଅନୁଭୂତି ଲାଗ୍ସି ଆଜ୍ଞା ସେନେ? ଆଜ୍ଞା, ସେଟା ତ ଦେଖ, ଆମେ ଯେତେବେଲେ ଷ୍ଟେଜ୍କେ ପଶସୁଁ, ଅଡ଼ିଏନ୍ସକେ ଟିକେ ଦେଖସୁଁ, ଯଦି ଅଡ଼ିଏନ୍ସ ଥିଲେ ବେଲେ ଆମେ ନିଜେ ଭାବସୁଁ କି ଆମେ କଲାକେ ଯଦି ଷ୍ଟେଜ୍ କେନ୍ତା କରି କଲେ, ଆର୍ କେନ୍ତା କରି କଲାକେ ବଞ୍ଚାମୁ, ଆର୍ କେନ୍ତା କରି ନିଜେ ମୁଇଁ ନିଜେ ରାଜା ଅଭିନୟ କରିଛେଁ। ପ୍ରକୃତରେ ଷ୍ଟେଜ୍ରେ ଗଲେ ନିଜେ ମୁଇଁ ରାଜା ଅଭିନୟ କରିବି ତ ଦର୍ଶକ ଟିକେ ବି ଭଲ୍ ବଲମେ। ଆର୍ ସେଟା ଲାଗି ନିକେ ଆଜ୍ଞା, ଦର୍ଶକ ଟିକେ ଥିଲେ ସେଟା ଚାର୍ମିଂ ବି ଟିକେ ଭଲ୍ ଲାଗ୍ସି ଆଜ୍ଞା। ଆର୍ ଏ କର୍ବା ଲାଗି ବି ବହୁତ ଖୁସି ଲାଗ୍ସି। ଆର୍ ମୁଇଁ ନିଜେ ରାଜା ଅଭିନୟ କରିଛେଁ ମାନେ ମୁଇଁ ନିଜେ ରାଜାର ଅଭିନୟ ଏଖା ଦେଖାଏ ବୋଲିକରି ଏନ୍ତା ଗୋଟେ ବହୁତ ଖୁସି ଲାଗ୍ସି ଆଜ୍ଞା। ବହୁତ ଖୁସି ଲାଗ୍ସି ନାଇଁ କି? ହଁ ଆଜ୍ଞା। ତ ଧନ୍ୟବାଦ ଆଜ୍ଞା, ସୁନ୍ଦର କଥା ଟିକେ କହିଲେ ଆମର ଦର୍ଶକ ବନ୍ଧୁମାନକେ। ଆଉ ଗୋଟେ କଥା ଆଜ୍ଞା, ଏବେ ଯେନ୍ ରାଜା ଭୂମିକା ଯେନ୍ ଅଭିନୟ କରୁଛନ୍ ଯେତେ ନାଟରେ ବି, ତ ରାଜା ଆଗରେ ରାଜା ହଉଛନ୍ ତା ପରେ ସିଂହାସନଟା ଟିକେ ଛାଡ଼ି ହେଇଯାଏସି ମଝିରେ। ନାଟ ମାନେ ବହୁତ କରି ଯେନ୍ ରାଜା ମାନେ, ତ ଆପଣ ସିଂହାସନ ଯଦି ଛାଡ଼ି ହେଲା ପରେ ଆପଣ କେତେ ମାନେ ନାଟ ମଞ୍ଚରେ ଅଭିନୟ କରବାର୍ ଲାଗି କେତେ ଭଲ୍ ଲାଗ୍ସି? ଆଜ୍ଞା, ସେଟା ଦେଖ, ଯେତେବେଲେ ରାଜ୍ୟ ରାଜ ଶାସନ କରୁଛି, ଜଣେ କୂଟ ଚକ୍ରାନ୍ତ କରି ରାଜ୍ୟକେ ଛିନଛତ୍ର କରିଦଉଛେ ବୋଇଲେ ଆଜ୍ଞା, ବହୁତ ଦୁଖୀ ଲାଗ୍ସି ଆଜ୍ଞା। ଏଟା ସେ ଲୋତକର ବନ୍ୟା ଗଲି ପଡ଼ି ଯାସି ଆଜ୍ଞା। ଏତେ କରି ମୁଁ ସୁନ୍ଦର କରି ସୁନାର ସଂସାର ଗଢ଼ିଲି। ଆଜି ଦେଖ, ଗୋଟେ ନାରୀ ସୁତୁନ, ନାରୀ ପାଇଁ ମୋର ସୁନାର ସଂସାର ଛାରଖାର ହୋଇ, ନାରୀ ହୋଇକରି ଆଜି ପ୍ରତାପଗଡ଼ ରାଜ୍ୟର ମାନ ସମ୍ମାନକେ ମାଟିରେ ମିଶି ଦେଇଛେ ବୋଲି ନିଜେ ରାଜା ଏଟା ଦୁଃଖିତରେ ଆଜ୍ଞା, ବହୁତ ଇଏ କରସି ଆଜ୍ଞା। ଆର୍ ସେ ଲାଗି ବହୁତ ବି ଦୁଖୀ ଲାଗ୍ସି। ଆଉ ସେତେବେଲେ ଦର୍ଶକ ବି ଟିକେ ଦେଖ, ଏତେ ବଡ଼ ରାଜାକେ ଆଜି ରାଜ୍ୟର ରାଜା କରୁଥିଲା, ଦୁଃଖ ପ୍ରକାଶ କରସନ୍। ଆଉ ଏତେ ଅନେକ ଯନ୍ତ୍ରଣା, ଅନେକ ଶାସ୍ତି ରାଜ୍ୟର ରାଜା ହେଇକରି ଭୋଗୁଛେ ବୋଲି ଦର୍ଶକ ବି ଟିକେ ଆଜ୍ଞା, ଟିକେ ସେ ହସର ବନ୍ୟା ନିନେ, କାନ୍ଦର ବନ୍ୟାରେ ଏଟା ଲୋତକର ବନ୍ୟା ଗଲି ପଡ଼ସି ଆଜ୍ଞା। ଆଜ୍ଞା। ଦର୍ଶକକେ ସେନା ବି ଆମେ ବି ଦେଖିଥିଲେ ଆଜ୍ଞା, ବହୁତ ଦୁଃଖ ଲାଗ୍ସି ଆଜ୍ଞା। ଆଉ ଗୋଟେ କଥା ଆଜ୍ଞା, ଇଟା ଇ କଲି ଯୁଗର କଥା ବୋଲିକରି ନୁହେଁ ସେ, କି ଇଟା ନାଟରେ ବୋଲିକରି ନୁହେଁ ସେ, ଇଟା ସେ ସତ୍ୟ ଯୁଗ ଲୋକ ଚଲି ଆସିଛେ ଏଇ କଥା ମାନେ। ଏବେ ଆଚ୍ଛା, ଆମର ହରିଶ୍ଚନ୍ଦ୍ର ରାଜା ଏତେ ଦାନ ଦେଲା ପରେ ସେ ଆଜ୍ଞା, ମାନେ ହରିଶ୍ଚନ୍ଦ୍ର ବି କିଛି ଦିନ ରାଜ୍ୟ ସିଂହାସନରେ ଭୋଗ ନି କରି ପାରଲା। କିମ୍ବା ମହାଦାନୀ କର୍ଣ୍ଣ ବି ମାନେ ପରୀକ୍ଷା ହେଇଛେ। ସେ ଭଳି ଆଜ୍ଞା, ଏଇ ନାଟର ମାନେ ବି ପରୀକ୍ଷା ହଉଛେ ଆଜ୍ଞା। ଆମର ଯାତ୍ରାରେ ବି କିମ୍ବା ଯେ କୌଣସି ଜାଗାରେ ବି ମାନେ ଟିକେ ଷ୍ଟୋରିଟା ଟିକେ ନେଇ କିନ୍ଦ୍ରାଲେ କେନ୍ତା ଭଲ୍ ଲାଗ୍ବା ଆଜ୍ଞା। ତ ବହୁତ ସୁନ୍ଦର ଲାଗଲା ଆଜ୍ଞା। ତ ଆପଣ ଆଉ ଗୋଟେ ଗୀତ ଆମର ଦର୍ଶକ ବନ୍ଧୁମାନକେ ଅଛେ ବୋଲେ ଟିକେ ଶୁଣେଇ ଦିଅନ୍ ଆଜ୍ଞା। ଠିକ୍ ଅଛି ଆଜ୍ଞା। ବାଃ, ବାଃ, ବାଃ ପଦ୍ମାବତୀ, ଦେଶର ପାଟରାଣୀ ହୋଇ ଗୋଟିଏ ସାମାନ୍ୟ ଅଇଁଠା ଖିଆ କୁକୁର ସହିତ ପ୍ରେମ କରୁଛ। ଦେଖି ଏହି ଦୃଶ୍ୟ ଧନ୍ୟ ହୋଇଗଲା ତନ ମନ ପ୍ରାଣ। ବେଶ୍ୟା, ବିଟପୀ, କଲଙ୍କିନୀ, କାଲ ନାଗୁଣୀ, ନାରୀ ଜାତିର କଲଙ୍କ। ତୋତେ ଲଜ୍ଜା ଲାଗିବାର କଥା। ସେଲେ ବେଲେ ଗୀତ ଅଛି ଆଜ୍ଞା। ଆଜ୍ଞା, ଗୀତ ଟିକେ ଶୁଣାନ୍ତୁ। ଏଇଟା ସେ ଆମର ଭିଲେନକେ କହେବାଟା ଆଜ୍ଞା। ଆଜ୍ଞା। ରକ୍ତ ଚକ୍ଷୁ ଦେଖାଅ ନା ଦୁରାତ୍ମା ଅଜ୍ଞାନ, ରକ୍ତ ଚକ୍ଷୁ ଦେଖାଅ ନା ଦୁରାତ୍ମା ଅଜ୍ଞାନ, ରାଣୀ ସହ ତୋର ଶିର କରିବି ଛେଦନ, ନାହିଁ ପରିତ୍ରାଣ ରେ, ନାହିଁ ପରିତ୍ରାଣ ରେ, ପଠାଇବି ଶମନ ସଦନରେ। ତୋର ପାଇଁ ଚାଲିଗଲା ମୋ ମାନ ସମ୍ମାନ, ତୋର ପାଇଁ ଚାଲିଗଲା ମୋ ମାନ ସମ୍ମାନ। କି କହିବେ ପ୍ରଜାକୁଳ କୁହରେ, ଅଜ୍ଞାନ ନାହିଁ ପରିତ୍ରାଣ ରେ, ନାହିଁ ପରିତ୍ରାଣ ରେ। ରୋହିତ କହେ ଗଲା ତୋ ପ୍ରାଣ ରେ। ତୋତେ ଛୁ ଦେଖାଅ ନା ଦୁରାତ୍ମା ଅଜ୍ଞାନ, ରାଣୀ ସହ ତୋର ଶିର କରି ବିଚ୍ଛେଦନ। ନାହିଁ ପରିତ୍ରାଣ ରେ, ନାହିଁ ପରିତ୍ରାଣ ରେ। ବହୁତ ସୁନ୍ଦର ଲାଗଲା, ଯେହେତୁ ଆମର ଦର୍ଶକ ବନ୍ଧୁମାନକେ ମାନେ ଗୀତଟିଏ ଶୁଣେଇଦେଲେ ଆଜ୍ଞା। ଆଉ ଗୋଟେ କଥା ଆଜ୍ଞା, ଏବେ ତ ଆପଣ ଅଭିନୟ ରାଜା ଅଭିନୟ କରୁଛନ୍। ଆଜ୍ଞା। ଆଉ ଆଗକେ ଦର୍ଶକ ବନ୍ଧୁମାନକେ କେନ୍ ଅଭିନୟଟା ଦେଖାବି ବୋଲିକା ଆପଣଙ୍କର ମନ ଭିତରେ ଟିକେ ଭାବନା ଅଛେ? ଦେଖ ଆଜ୍ଞା, ଏବେ ତ ସମୟ ବି ମୋର ଗଡ଼ି ଯାଉଛେ ନା ଅନେକ ଆଜ୍ଞା। ଆଉ ଇ ବର୍ଷ କି ଆଉ ଗତ ବର୍ଷ, ଆସନ୍ତା ବର୍ଷ, ଆଜ୍ଞା, ପାଇଁ ମୁଇଁ ସୋଚିଛି ଯେ, ମନେ ଭାବିଛି ଯେ ଆସନ୍ତା ବର୍ଷେ ଖଣ୍ଡେ କରିଦେଲେ ଏକା ମୋର ଇଟା କଲାର ଜୀବନର ଶାନ୍ତି ମିଲବା ବୋଲିକରି ହେନ୍ତା ମୁଇଁ ଭାବିଛେ। ଅନ୍ୟ କଲା କରିବି ବୋଲିକରି ତ ମନେ ନି ଭାବି ପାରବାର ଆଜ୍ଞା। ଆଜ୍ଞା, ଆଜ୍ଞା। ଆର୍ ମୋର ବୟସ୍କ ହିସାବରେ ଆରେ ଅନ୍ୟ କଲାରେ ତ ମତେ ସୁଇଟେବଲ୍ ନି ଲାଗେ। ଆଜ୍ଞା। ରାଜା ଅଭିନୟରେ ଏକା ମୁଇଁ ଅଭିଷିକ୍ତ ଏକା ଥିବି ବୋଲି ମୁଇଁ ଭାବିଛେ ଆଜ୍ଞା। ଆଜ୍ଞା, ଆଜ୍ଞା। ହଁ ଆଜ୍ଞା। ତ ଏଇ କଲା ବାହାରେ ଆପଣ କାଣା କରସନ୍ ଆଜ୍ଞା? କଲା ବାହାରେ ଆଜ୍ଞା, ଆର୍ କାଣା କରବ ତ ଆଜ୍ଞା? କଲା ବାହାରେ ଏନ୍ତା ତ ଚାଲିଛେ ନା ଆଜ୍ଞା, ଯେନ୍ ଆମେ ଇ କଲା ଯେତେବେଲେ ଆମେ ଷ୍ଟେଜରୁ ଆସିକରି ଆମର ଫିଲ୍ଡିଂ ରୁମ୍ରେ ଆସୁଁ, ଆଜ୍ଞା, ସେତେବେଲେ ସମସ୍ତଙ୍କୁ ଦେଖିକରି ଗୋଟେ ଏନ୍ଜୟ ଲାଗ୍ସି, ଖୁସି ଲାଗ୍ସି। ଆଜ୍ଞା। ଆର୍ ଆମେ କେନ୍ତା କନୁ କି ଆମର ଦର୍ଶକ ଆଡ଼ୁନ୍ କିନ୍ ଆମକେ ଶବ୍ଦ ମିଲୁଛେ ଶୁନବା ଲାଗି, ଆଜ୍ଞା, ନାଟ୍ ଭଲସେ ହେଲା, ଖରାପ ସେ ହେଲା ବୋଲି। ଯଦି ଭଲ୍ ହେଲା ବେଲେ ବହୁତ ଖୁସି ଲାଗ୍ସି ଆଜ୍ଞା, ଗଦଗଦ ଲାଗ୍ସି। ଆଜ୍ଞା। ମନେ ସମସ୍ତଙ୍କୁ ଇଟା ଭଲ୍, ଇଟା ସମସ୍ତେ ବି ଜାଣି ପାରସନ୍ କି ଆଜି ଭଲ୍ ହେଲା, ଏନ୍ତା ଲାଗିସି, ଖୁସି କରସୁଁ ଆଜ୍ଞା। ତାପରେ ଯେତେବେଲେ ଆମେ ନାଟ୍ ଇଟା କରି କରି ଘର୍ ଯାଏସୁଁ ଆଜ୍ଞା, ତାପରେ ଘର୍ ଗଲା ପରେ ସେ କଲାରେ ବି ଟିକେ ଜଡ଼ିତ ଥିସୁଁ, ଆଉ ତାପରେ ଖେତି କିସାନୀ କରସୁଁ ଆଜ୍ଞା। ଆଜ୍ଞା, ଆଜ୍ଞା। ତ କିସାନ କାମ କରି କରି ଆମର ଛୋଟିଆ ପରିବାର, ଆଜ୍ଞା, ଜମି ବାଡ଼ି ବି ଖଣ୍ଡେ ଅଛେ। ତାପରେ ସେନେ ଚାଷ ବାସ କରି କରି ଆଜ୍ଞା ଇଟା କାଲ୍ ଯାପନ କରସୁଁ ଆଜ୍ଞା। ଜୀବନ ଯାପନ। ଜୀବନ ଯାପନ, ହଁ। ଆପଣଙ୍କର ମାନେ ପରିବାରରେ କିଏ କିଏ ଅଛନ୍ ଆଜ୍ଞା? ପରିବାରରେ ତ ମା ବାପା ତ ନାଇନ ଆଜ୍ଞା। ଆଜ୍ଞା। ସ୍ୱର୍ଗତ ହେଇଗଲେନେ। ଏବେ ବର୍ତ୍ତମାନ ଆମେ ତିନି ଭାଇ, ମୋର୍ ଦାଦା ଦୁଇଟା ଅଛନ୍। ତାପରେ ମୋର୍ ନିଜର ଫ୍ୟାମିଲି ବେଲେ ଆମର୍ ପାଞ୍ଚ ପରିବାର ଥିଲୁ ଆଜ୍ଞା। ଆଜ୍ଞା। ପାଞ୍ଚ ପରିବାର ମୋର୍ ଝିଅକେ ବାହା ଦେଲିନେ। ଆଜ୍ଞା। ତାପରେ ଏବେ ଆମର ୱାଇଫ୍ ଅଛନ୍, ଆମର ଦୁଇଟା ପୁଅ ଅଛନ୍। ଆଜ୍ଞା। ପୁଅ ବଡ଼ଟା କରିଛେ, +2 ପାସ୍ କରିଛେ ଆଜ୍ଞା। ଆଜ୍ଞା। ଛୋଟ ପୁଅ କରିଛେ, ସପ୍ତମ କ୍ଲାସ୍ରେ ଜଡ଼ିତ ଅଛନ୍। ଆଜ୍ଞା, ଆଜ୍ଞା, ଆଜ୍ଞା। ହଁ ଆଜ୍ଞା। ତ ବହୁତ ସୁନ୍ଦର ଲାଗଲା ଆଜ୍ଞା। ଆଜ୍ଞା। ଯେହେତୁ ଆପଣକେ ସାକ୍ଷାତ କରି କରି ଆମକେ ବହୁତ ଖୁସି ଲାଗଲା। ଆଜ୍ଞା। ଆଉ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଆପଣଙ୍କର ବହୁମୂଲ୍ୟ ମତାମତ ଦେଲେ ଆଜ୍ଞା, ଆଜ୍ଞା, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ଧନ୍ୟବାଦ ଆଜ୍ଞା। ତ ଆପଣକେ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ସାକ୍ଷାତ କରି କରି କେତେ ଖୁସି ଲାଗଲା, ସେ କଥା ଟିକେ। ଆଜ୍ଞା, ଦେଖ, ବହୁତ ଦିନୁ ମୁଇଁ ନି ସୋଚିଥି। ଆଜ୍ଞା। ଆଉ ଆଜି ମତେ ସୁଯୋଗ ମିଲଲା ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍। ଆଜ୍ଞା। ଯେ ସେ ୟୁଟ୍ୟୁବ୍ ଚ୍ୟାନେଲ୍କେ ବି ମୁଇଁ ନମସ୍କାର କରୁଛେ। ଆଜ୍ଞା। ଆଉ ତାଙ୍କର ୟୁଟ୍ୟୁବ୍ ଚ୍ୟାନେଲ୍ ବି ସବସ୍କ୍ରାଇବ୍ କରନ୍, ଲାଇକ୍ କରନ୍, ସେୟାର କରନ୍। ଆଜ୍ଞା। ଆଉ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଆଗକେ ବି ବଢୁ, ଆଜ୍ଞା, ଏନ୍ତା ବୋଲି ମୋର ଆଶା ବିଶ୍ୱାସ ଅଛି ଆଜ୍ଞା। ଆରେ ଆପଣଙ୍କୁ ଭେଟି କରି ବି ମୋର ଜୀବନ ଆଜି ଧନ୍ୟ ହେଇଯାଇଛି ଆଜ୍ଞା। ଆଜ୍ଞା, ଆଜ୍ଞା। ସେଟା ଲାଗି ବି ଆପଣଙ୍କୁ ମୋର କୋଟି କୋଟି ନମସ୍କାର ଆଜ୍ଞା। ମନେ ନି ଭାବିଥି କି ଆଜ୍ଞାକେ ଭେଟବି ଆଉ ମୋର ଏଇଟା ପ୍ରଚାର ପ୍ରସାର ୟୁଟ୍ୟୁବ୍ ଚ୍ୟାନେଲ୍ ହେବା ବୋଲି ମନେ ନି ଭାବିଥି। ତଥାପି ଆଜି ସେ ସୁଯୋଗ ମିଲଲା, ସେ ଲାଗି ମୁଇଁ ଆପଣଙ୍କୁ ଧନ୍ୟବାଦ ଦଉଛି ଆଜ୍ଞା, ଆପଣଙ୍କୁ କୋଟି କୋଟି ନମସ୍କାର କରୁଛି ଆଜ୍ଞା। ଆମେ ମାନେ କଳାକାର ଛୋଟ ହଉ କିମ୍ବା ବଡ଼ ହଉ, ହଁ ଆଜ୍ଞା। ଆମେ ଯେ କୌଣସି କଳାକାରକେ ବି ଆମର ଚ୍ୟାନେଲରେ ଆଣିକରି ଦର୍ଶକକେ ଦେଖାବାଟା ଗୋଟେ ଆମର ଗୋଟେ, ହଁ ଆଜ୍ଞା, ଛୋଟ ପ୍ରୟାସ ହେ। ହଁ। ତ ଯେନ୍ କଳାକାର ବନ୍ଧୁକୁ କି ମୁଇଁ ଆଜି ଟିକେ ଜିନି ପାରେ, ମୁଇଁ, ହଁ, ସେନେ ଦିଦାମା, ସେନେ, ମାନେ ଏନ୍ତା କହେବେ, ହଁ, ବେଲେ ଆମେ ତ ପଛେ ପଛେ ନେଇ ହେଇପାରୁ ଆଜ୍ଞା। ହଁ। ତ ଆମର କାମ ଯେ ଛୋଟ କଳାକାର ବି ହଉ, ଦାସକାଠି ବି ଗୋଟେ ବଜେଇ ଜାନେ, 3 ମିନିଟିଆ ବି ଗୋଟେ ସାକ୍ଷାତକାର ଦଉ। ଆଜ୍ଞା। ତ ଆମେ ସେମିତି ଲୋକ ବି କରବା ଲାଗି ଆମର ଗୋଟେ ଚ୍ୟାନେଲର ଗୋଟେ, ଆଜ୍ଞା, ଉଦ୍ୟମ ରଖିଛୁ ଆଜ୍ଞା। ଆଜ୍ଞା। ତ କଳାକାର ବନ୍ଧୁମାନେ ଏତ୍କି କି ମାନେ ଇ ୟୁଟ୍ୟୁବ୍ ମାଧ୍ୟମରେ କଳାକାରର ପରିଚୟ ଦିଅନ୍, ଆଉ ଦର୍ଶକର ସାମ୍ନାରେ ଆପଣ ଆପଣଙ୍କର ଗାଁ ନାଁ ସବୁ ଠିକାଣା ସବୁ ଜଣେଇ ହନ୍ ବୋଲିକରି ଆମର ଆଶା ଆର୍ ବିଶ୍ୱାସ ଆଜ୍ଞା। ତ ବହୁତ ଧନ୍ୟବାଦ ଆଜ୍ଞା ଯେ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲରେ ଆପଣ ଯେନ୍ ବହୁମୂଲ୍ୟ ମତାମତ ଦେଲେ, ଦେଲେ ଆପଣ ଅନେକ ଅନେକ ଧନ୍ୟବାଦ ସାର୍। ଧନ୍ୟବାଦ ଆଜ୍ଞା। ନମସ୍କାର। ଜୟ କଲା, ଜୟ କଳାକାର। ଆଜ୍ଞା।